ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଇଁ ଆମର୍ ଘରେ ଇଟା ଅଛେଁ। ଆଉ ଇଟା ଦେଖୁନ୍, ଆମର୍ ବି ବିସ୍କୁଟ ଖାଇକରି କେନ୍ତା, ବି, ଆ ଦେଖା ଦେ, ମୁହଁ ଟିକେ ଦେଖା। ବିସ୍କୁଟ ଖାଇକରି କେନ୍ତା ଲଗେଇଛେ ମୁହଁଥି ଦେଖୁନ୍। ଇଦି। ଏଇଟା ମୋର୍ ମାମୁର ଝି ପରୀ। ହାଏ। ଆଉ ମୁଇଁ ଏଇଟା କାଲି ଆଡ଼େ ଯିମୁ, ମାନେ ଶୁକ୍ରବାର ଦିନ। ଆଉ କିନି, କାଲି ବାଭନ ଖୁଆ ଥିଲା, ବୁଧବାର ଦିନ ଭିଡ଼ିଓଟା ଅପଲୋଡ଼ କରୁଛେଁ ମୁଇଁ ନା। ଆହୁରି ବିଶ୍ୱକର୍ମା ପୂଜାର ବି ଭିଡ଼ିଓ ବନେଇଛେଁ। ଆଉ ଆହୁରି ଗୁଟେ ବି, ହଁ, ମାନେ ଆମର୍ ଇନ ଥିଲି ଆଉ ବି ଆଉ ଗୁଟେ ମୋର୍ ମା ରାନ୍ଧୁଛନ୍, ସେଟା ବି ଭିଡ଼ିଓ ବନେଇଛେଁ। ଆଉ କିନ୍ତୁ ମାନେ ଭିଡ଼ିଓ ଅପଲୋଡ଼ କରବାର୍ ମତେ ଆଉ ମନ୍ ନାଇଁ ଲାଗବାର୍, ମାନେ ଆଉ ବନ୍ଦ କରିଦେମି ଲେଖା ଲାଗୁଛେ ବ୍ଲଗିଂ। କାଣା ହେଲା ଯେ କି ମାନେ ବହୁତଟେ ତ ମୋର୍ ୟୁଟ୍ୟୁବ୍ ଦେଖୁଛନ୍ ଭିଡ଼ିଓ ମାନେ ୟୁଟ୍ୟୁବ୍ ଚ୍ୟାନେଲ୍ରେ, କିନ୍ତୁ କେହି ବି ଲାଇକ୍ ନାଇଁ କରବାର୍, ସେୟାର ବି ନାଇଁ କରବାର୍ କି ସବସ୍କ୍ରାଇବ୍ ବି ନାଇଁ କରବାର୍। ଆଉ ମୁଇଁ ସେ ଟ୍ରାଇପଡ଼୍ଟେ ବି ଅର୍ଡ଼ର କରିଥିଲି, କିନ୍ତୁ ସେଟା ବି ଭଙ୍ଗା ବାହାରଲା। ବେଲେ ସେଥିର୍ଲାଗି ସେଟା ବି ରିଟର୍ନ କରିଦେଲି। ବେଲେ ସେ କେହି ତ ସପୋର୍ଟ ବି ନାଇଁ କରବାର୍ ଲେଖା ଲାଗିଗଲା ମତେ। ମାନେ ସେ ଆପଣମାନେ ତ ସଭେ ଦେଖୁଛନ୍, କିନ୍ତୁ କେହି ଲାଇକ୍ ନାଇଁ କରବାର୍, ଭ୍ୟୁଜ୍ ବି ନାଇଁ ବଢ଼ବାର୍। ମାନେ ମୁଇଁ ଦେଖଲି ଯେ ମାନେ ଯେନ୍ ମାନେ ଏଭେ ଏଭେ ବି ଖୁଲିଛନ୍ ନା, ସେମାନଙ୍କର ଭ୍ୟୁଜ୍ ମାନେ ଘାଏକେ ବହୁତ ବହୁତ ବଢ଼ି ଯାଉଛି, କିନ୍ତୁ ମୋରଟା ନାଇଁ ବଢ଼ବାର୍ ଲେଖା ଲାଗଲା ମତେ। ମାନେ ବହୁତ କମ୍ ବଢ଼ୁଛେ, ଲାଇକ୍ ବି ନାଇଁ ଆଏବାର୍, ମାନେ ସବସ୍କ୍ରାଇବର୍ ମାନେ ବି ନାଇଁ ବଢ଼ବାର୍, ଦେଖଲେ ବି କି ଲାଇକ୍ଟେ ବି ନାଇଁ କରବାର୍। ବୋଲେ ସେଥିର୍ଲାଗି ମୋର୍ ମନ୍ ନା ବହୁତ ଖରାପ ଲାଗଲା, ମତେ ଭଲ୍ ବି ନାଇଁ ଲାଗଲା। ସେଥିର୍ଲାଗି ମୁଇଁ ସେ ଟ୍ରାଇପଡ଼୍ଟା ବି କିନି ମାନେ ରିଟର୍ନ କରିଦେଲି, ଆଉ ଅର୍ଡ଼ର ବି ନାଇଁ କରି। ବେଲେ ସେଥିର୍ଲାଗି ମାନେ ଆଉ ନାଇଁ ଚଲେ ଲେଖା ଲାଗୁଛେ। ଭଲ୍ ନାଇଁ ଲାଗଲା ମତେ ଯେ, କିନ୍ତୁ ଫିର୍ ଆଜି ଫିର୍ ଗୁଟେ ହେଟା ଭିଡ଼ିଓଟେ ମାନେ କାଲି ବାଭନ ଖୁଆର ବନେଇଥିଲି, ସେଟା ମାନେ ଛାଡ଼ ଛାଡ଼ ବୋଇଲେ ଆମର୍ ଘରେ ଯେ, ସେଥିର୍ଲାଗି ବୋଲିକରି ଛାଡ଼ି ଦଉଛେଁ। ନହେଲେ ବିଶ୍ୱକର୍ମାର ପୂଜାର ବି ବନେଇଥିଲି। ଆଉ କାଁ ହେଲା ବି? ବିଶ୍ୱକର୍ମା ପୂଜାର ବି ବନେଇଥିଲି, ଆଉ ହେଟା ବି ବନେଇଥିଲି, ମୋର୍ ମା ରାନ୍ଧୁଥିଲେ, ସେଥି ନାଇଁ ଛାଡ଼ୁଥିଲି ବୋଇଲେ କାଇଁ ନାଇଁ ଛାଡ଼ବାର୍, କାଇଁ ନାଇଁ ଛାଡ଼ବାର୍ ବୋଇଲେ ଘରେ ମାନେ ମୋର୍ ବହେନ୍ କହେଲା, ମୋର୍ ମାମୁର୍ ଝି ମାନେ କହେଲେ, ମାନେ ଘରର୍ ଲୁକେ କହେଲେ, ବୋଇଲେ ସେଥିର୍ଲାଗି ଏଇଟା ଭିଡ଼ିଓଟେ ବନେଇ କରି କହିଦେସି ବୋଇଲି। ଦେଖୁନ୍ କେନ୍ତା ଲଗେଇଛି ଯେ। ଏବେ ତୋର୍ ମାମ୍ ଦେଖେଇ ଦେ ତ, ବିସ୍କୁଟ ମାମ୍। ବିସ୍କୁଟ ମାମ୍ ଦେଖ, ପରୀ ମାସିକେ ଖୁଆଇ ଦେ, ଖୁଆଇ ଦେ, ଖୁଆଇ ଦେ। ଦେଖୁନ୍ କେନ୍ତା ଖୋଉଛି ଯେ, ହଁ। ପହେଲା ସେଟା କହିଦେସି ବୋଇଲି, ସେଥିର୍ଲାଗି ମତେ ବିଲକୁଲ ବି ଭଲ୍ ନାଇଁ ଲାଗୁଥିଲା, ନାଇଁ ବି ଛାଡ଼ୁଥିଲି ଭିଡ଼ିଓ ମାନେ। ମାନେ ଦେଖବେ ପୁରା 3 ଦିନ, 4 ଦିନ, 5 ଦିନ ନାଇଁ ଘରେ ଗୁଟେ ଗୁଟେ ଭିଡ଼ିଓ ମାନେ ଛାଡ଼ୁଛେଁ। ଆଉ କେହି ସପୋର୍ଟ ନାଇଁ କରବାର୍ ଲେଖା ଲାଗଲା ବେଲେ ଆଉ କାଣା କରମି, ହେଥିର୍ଲାଗି ନାଇଁ କରେ ବୋଲି ଭାବଲି, ଭାବୁଛେଁ ବି। ଆଉ ସେ ଯେନ୍ ବାଭନ ଖୁଆର ଭିଡ଼ିଓଟା ବନେଇଛେଁ ଦେଖୁନ୍। ହାଏ, ଏଟା ପରିବା ସିଝା କାଣା କାଣା ବୋଇକେ ଦେସ ବୋଲି ଜଣେ କମେଣ୍ଟରେ କହିଥିଲେ। ତ ଏଟା ଦେଶୀ, ମାନେ 10-11 ମାସର ଛୁଆ ନୁ ଷ୍ଟାର୍ଟ କଲେ ବି ହେବା। ଆଉ ଏଟା ମୁଇଁ ଦେସି, ବିଟ୍ ଦେସି, ଗାଜର ଦେସି ଆଉ ପପିତା। ଆଉ ଏଟା ଦାଲିରେ ସିଝେଇ କରି, ଦାଲି, ଭାତ୍, ଆଉ ଏଟା ପରିବା ସିଝା। ଯେନ୍ମାନେ ଛୁଆକେ ଭାତ୍ ନୁହେଁ ଖୁଆନ୍, ଭାତ୍କେ ସ୍କିପ୍ ବି କରିପାରବେ। ଆଉ ଆଜି ବାଭନ ଖୁଆ ଏ, ମାନେ ମୋର୍ ବାବାର ବାପାର, ତ ସେଥିର୍ଲାଗି ମୋର୍ ମା ଏଟା କାଣା କାଣା ବନଉଛୁ? କାକରା ଆଉ ସେ ମଣ୍ଡା ବନଉଛନ୍, ଖିରି ବନଉଛନ୍ ଆଉ ଭାତ ଦାଲ୍। ଶ୍ୱଶୁର। ହଁ, ମାନେ ମୋର୍ ମାର ଅଜା ଶ୍ୱଶୁର, ମାନେ ମୋର୍ ବାବାର ବାପା। ଦାଦା। ଇଟା ଦେଖୁନ୍, ମୋର୍ ମା କାକରା ଛାନିଛନ୍, କେନ୍ତା ବଢ଼ିଆ ଫୁଲିଥିସି, ମାନେ ସର୍ ଉପରେ ପୁରା ଫୁଲିକରି ସର୍ ବି ପଡ଼ି ଯାଇଥିସି। ଇଟା ଅଟାର କାକରା ବନଉଥିଲେ ନା? ଅଟାର କାକରା ବନଉଥିଲେ ଇଟା। ଆଉ ସୁଜି ମଡ଼ା ବନଉଥିଲେ। ଆଉ ଇଟା ନା ସେ ଯେନ୍ ଟ୍ରାଇପଡ଼ ଯେନ୍ କହୁଥିଲି ଯେନ୍, ଇଟା ସେଟା ଆଏ। ଇଟା ସେଟିଂ କରୁଥିଲୁ, କିନ୍ତୁ ଭଙ୍ଗା ବାହାରିଲା ବୋଇଲେ ରିଟର୍ନ କରିଦେଲୁ ଫେର୍। ଆଉ ଇଟା ମୋର୍ ମା ମଣ୍ଡା ପିଠା ଇଟା ଗଢ଼ୁଛନ୍। ଆଉ ଇ ନଡ଼ିଆକେ ନା ଭାଜି ଦେଇଥିଲେ ଚିନି ଇଲାଚିରେ, ଗୁଡ଼ରେ, ହଁ, ଗୁଡ଼ରେ। ମୁଇଁ ନାଇଁ ଦେଖିଥାଇ ଇଟା, ଗୁଡ଼ରେ କରି ପାଗିଥିଲେ। ଆଉ ବହୁତ ବଢ଼ିଆ ଲାଗୁଥିଲା। ମୁଇଁ ସବୁ ଭିଡ଼ିଓ ବନେଇଥିତି, କେନ୍ତା କେନ୍ତା କରୁଥିଲେ, ମାନେ ମଣ୍ଡା ପିଠା କେନ୍ତା କରି ବନାଲେ, କାକରା ପିଠା, କିନ୍ତୁ ମତେ ଟିକେ ଭଲ୍ ନାଇଁ ଲାଗୁଥାଇ, ମୋର୍ ମନ୍ ଭଲ୍ ନାଇଁ ଲାଗୁଥିଲା ବୋଲି ସେଥିର୍ଲାଗି ମୁଇଁ ନାଇଁ ବନେଇ ପାରଲି। ମାନେ ଇଟା ହେଟା ବି ଭଙ୍ଗା ବାହାରଲା, କେହି ସପୋର୍ଟ ବି ହେତ୍କି ନାଇଁ କରବାର୍ ଲେଖା ଲାଗଲା ବେଲେ ସେଥିର୍ଲାଗି ନାଇଁ ବନାଲି ଭଲ୍ କରି। ଯଦି କରବେ ସପୋର୍ଟ ବେଲେ ପୁରା ସିଓର ସବୁ ଭଲ୍ କରି ବନାମି। ମଣ୍ଡା ପିଠା, କାକରା କେନ୍ତା କରି ବନାଲି ଯେ ସେ ତାର୍ ବି ଭିଡ଼ିଓ ଅଲଗା କରି ବନାମି। ଖିରି ଦେଖୁନ୍, ଗାଈ ଗୁରସେ ଖାଲି କରିଥିଲେ ଯେ ପୁରା ସର୍ ପଡ଼ି ଯାଇଥିଲା। ଏଟା ରନ୍ଧା ବଢ଼ା ଚାଲିଛେ। ତାର ବି ବେଶୀ ବେଶୀ ଲମ୍ବା ଭିଡ଼ିଓ ନାଇଁ କରି ସର୍ଟ ସର୍ଟ କରି ବନେଇ ଦେଇଛେ। ଏଟା ମୋର୍ ପିଉସା, ଯେନ୍ ବ୍ଲୁ କଲର୍ ସମ୍ବଲପୁରୀ ସାର୍ଟ ପିନ୍ଧିଛନ୍। ନାଇଁ ଦେଖିଥାଇ ତାଙ୍କୁ କେବେ ଆଗରୁ ସଭେ, ତ ସେଥିର୍ଲାଗି ଚିହ୍ନେଇ ଦେଲି। ଆଉ ଏଇଟା ମୋର୍ ବାବା ଆଉ ସେଟା ମୋର୍ ମାମା। ମାନେ ଟିକେ ଏଜ୍ ହେଲାନ ଯେ ହେଥିର୍ଲାଗି ଟିକେ ଭଲ୍ କରି ନାଇଁ କରିପାରବାର୍, ଥତଥମ ହେଇଯାଉଥିସନ୍। ଏଟା ଆମର୍ ଆଦ୍ୟା କାନ୍ଦୁଛେ ଇଟା। ବସ୍, ବସ୍ ଇନ। ଏଇଟା ଦେଖୁନ୍, ମୋର୍ ମାମା ବାଭନ୍ ବସବାର୍ ଲାଗି ଖିରି ପିଠା ଏଇଟା କାଢୁଛନ୍। ଏଟା ଆଦ୍ୟା ତାର୍ ବାପା ସାଙ୍ଗେ କଥା ଲାଗୁଛେ। ପଏସା କେନ୍ଟା ବଏଲେ ଯେ ଚିହ୍ନଉଛେ ଏଟା। ଗାମଛା ଧରଉଛେ। ଏଟା ମୋର୍ ନାନା, ବଡ଼୍ ନାନା ଆଉ ଗୁଟେ ସାନ୍ ନାନା ଅଛନ୍। ସେ ଧମା ଆଡ଼େ ମ୍ୟାରେଜ୍ କରିଛନ୍। ଏଇଟା ଦେଖୁନ୍, ଏଟା ତ ବେଶୀ ଲମ୍ବା ଭିଡ଼ିଓ ନାଇଁ କରି, ସର୍ଟ ସର୍ଟ କରି, ସେଥିର୍ଲାଗି ବେଶୀ କିଛି ନାଇଁ କହେବାର୍ ମୁଇଁ। ଆଉ ସେଟା ଯେନ୍ ବୁଇ ଯେନ୍ ପାଇ, ଯେଟା ମୋର୍ ବଡ଼୍ ମାମୁର ଝି ଆଏ। ଆଉ ଯଦି ଇଟା ମୋର୍ ମାମା ଖେଲଉଛନ୍, ଏଟା ମୋର୍ ସାନ୍ ନାନାର ପୁଅ ଏ। ଆଉ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଏତ୍କିରେ।